ଝାଟେ ହେବା ଜୁଏ। ପଲେଇ ନାଇଁ ଦିଏ ଇଆଡ଼େ ସିଆଡ଼େ କେନ୍ ସିଆଡ଼କେ। ଗୁଟେ ବାଡ଼ି ପିଟମି, ପୁରା ଜୁଏ ଧୁରକୁଟା ଲିଭିଯିବା। କେନ୍ ଆଡ଼େ ପଲାବା? Hey guys, welcome back my YouTube channel. ତ ଚାଲ, ଆଜିକା ଫେର୍ ଗୁଟେ ନୂଆ ଭିଡିଓଟେ ଷ୍ଟାର୍ଟ କର୍ମା। ଆଜିକା ଆକ୍ଚୁଆଲି ମୁଇଁ ଖେତ୍କେ ଆସିଛେ, ଆମର ଖେତର ଗୁଟେ ଜାଗା ସଫା କରବାର ଅଛେ। ତ ସେ ଜାଗା ବହୁତ ଦିନୁ ସେ କେଚକେଚା ହେଇକିରି ପଡ଼ିଛେ, ଚାଷ୍ ନାଇଁ ହଉତେ। ତ ସେ ଜାଗାକେ ଟିକେ ଇହାଦେ ସଫା କର୍ମା, ଚାଲ। ଆଉ ଭିଡିଓରେ କଣ୍ଟିନ୍ୟୁ ଯୁଡ଼ି ରହ। ଚାଲ, ଇହାଦେ ଟିକେ କାମ୍ ଧାମ୍ କର୍ମା। ଆଉ ଯେନ୍ କିଛି ଦିନ ଆଗରୁ ଯେନ୍ ପଲ୍ହା, ଆମର୍ ଧାନ୍ ପଲ୍ହା ନାଇଁ ରୁଇଥିଲୁ କେଁ, ହେଟା ଦେଖ କେନ୍ତା ହେଇଯାଇଛେ। ଏଇଟା ସବୁ ରୁଇଥିଲୁ ଆଗରୁ। ତ ପହଲା ବୁଲ ଆକ୍ଚୁଆଲି ସାର୍ ଦେଇ ସାରିଲୁନ। ତ କେନ୍ତା ଦିଶୁଛେ ଦେଖ। ଆଉ ଇଟା କାଲିକା ମୋ ଦାଦା ଘରେ ରୁଇଛନ୍, ଇଟା କାଲିର ରୁଆ ଏ। ଇଟା କେନ୍ତା ଦିଶୁଛେ ଦେଖ, କାଲିରଟା। ଆଉ ହେଟାକେ କେତେ ଦିନ ହେଲା? 8 ଦିନ। ଇଟା 8 ଦିନ ଆଗରୁ ରୁଇଲାଟେ, ଆଉ ଇଟା କାଲିର ରୁଇଲାଟେ। ତ କେତେ ଫରକ୍ ଅଛେ ଦେଖି ପାରୁଥିବ। ତ ଚାଷୀ ଲାଇଫ୍ ଏନ୍ତା ହେ ଭାଇ, ମାନେ କେତେବେଲେ ଖେତ୍ ଖଲା, ଇଟା ସେଟା, ଇଆଡ଼୍ ସିଆଡ଼୍ ଆନା ଜାନା ଲାଗିଛେ। ତ ଭିଡିଓରେ କଣ୍ଟିନ୍ୟୁ ଯୁଡ଼ି ରହ। ଚାଲ, ଆଜିକା ଖେତେ ଟିକେ କାମ୍। ଆଉ ଇ ଜାଗା ନାଇଁ ଦେଖୁଛ କେଁ? ଇ ଜାଗା, ଏଠି ଯେନ୍ ସବୁ କେଚଡ଼ା ହେଇଛେ, ଗଛ୍ ଖୁଟ୍ କାଟିକରି ପକାଲାଟା, ଇଟା ମାନେ ସବୁ ସଫା କରବାର ଅଛି ଇ ଜାଗା। ବହୁତ ଦିନ ସେ ଆକ୍ଚୁଆଲି ପୁଡ଼ାମୁ ବୁଲୁଥିଲୁ ଇ ଜାଗାକେ, ବାକି ପୁଡ଼େ ଟାଇମ୍ ନାଇଁ ପାଉଥେଁ ବୋଲିକରି ପୁଡ଼େ ପୁଡ଼ା ନାଇଁ ପାରୁଥେଁ। ଆକ୍ଚୁଆଲି ଇଆଡ଼େ ଯେନ୍ ଶାଗ୍ ନାଇଁ ବୁନା ହେଇଛେ କେଁ, ହେନ୍ତା ଶାଗ୍ ଇଠାନେ ବି ଆକ୍ଚୁଆଲି ବୁନବାର ଅଛେ। ତ ଇଟା ଗୁଟେ ବେର୍ ଆମର୍ କମ୍ପ୍ଲିଟ୍ ହେଇଗଲାନ, ଦୁଇ ସାଇଡ଼୍ରେ ଶାଗ୍ ବୁନି ଦେଲୁନ। ଆଉ ଇ ଜାଗାରେ ବି ଶାଗ୍ ବୁନମୁ ବୋଲୁଛୁଁ, ତ ହେଥିର୍ ଲାଗି ଇ ଜାଗାକେ ସବୁ ସଫା ରଫା ଟିକେ କରବାର ଅଛେ। ତ ଏଛେନକା ମୁଇଁ ରସି ରୁସା ବି ଆନି ସାରିଲିନ, ପୁଆଲ୍ ବାନ୍ଧବାର୍ ଲାଗି। ତ ଚାଲ, ଇହାଦେ ପୁଆଲ୍ ଗୁଡ଼ା ଦୁ ଆନମା ଆଉ ରସି ରୁସା ସବୁ ଆନିକି ରେଡି ଅଛେ। ଖାଲି ପୁଆଲ୍ ଆନିକିରି ଝିଟିକିରି ପୁଡ଼ାବାର ଅଛେ। ମୋ ଦାଦା ସାଙ୍ଗେ ଆସିଛି, ବାକି ମୋ ଦାଦା କେନ୍ ଆଡ଼େ ଅଛେ ତ ନାଇଁ ଜାନି, କେନ୍ ଆଡ଼କେ ଯାଇଥିବା। ଇ ପୁଆଲ୍ ନାଇଁ ଅଛେ କେଁ? ଇ ପୁଆଲ୍କେ ଆକ୍ଚୁଆଲି ସେ ହେତ୍କି ଦୂର୍ ଯାଏ ଯେନ୍ ନଉଛୁଁ, ପୁରା ଦେଖଉଛେ ରହ। ଏ ଗଛ୍ ଯେନ୍ ଦିଶୁଛେ ଯୁଡ଼େ ଗଛ୍, ହେତ୍କି ଦୂର୍ ଯାକ୍ ଇ ପୁଆଲ୍କେ ଆକ୍ଚୁଆଲି ନିଆ ହଉଛେ। ହେତ୍କି ଦୂର୍ ଯାକ୍ ନିଆ ହଉଛେ। ତ ଇଟା ଯେନ୍ ପୁଆଲ୍ ମାନେ ଅଛେ, ଇଟାକେ ହେତ୍କି ଦୂର୍କେ ନିଆ ହଉଛେ। ତ ପୁଆଲ୍ ପୁଲି ମାନେ ଯେତ୍କି ଆନବାର୍ କଥା ସବୁ ଆନି ସାରିଲିନ। ଆରୁ ମୋର୍ ଦାଦା ସିଆଡ଼େ ପୁଆଲ୍ ଝିଟୁଛେ ହେଟା। ଆଉ ସବୁଆଡ଼େ ପୁଆଲ୍ ଦେଖ ଝିଟି ଝୁଟା ସାରିଲା ପରେ ଇଟାକେ ତାପରେ ନିଆଖାଡ଼ି ମାରିକି ଜଲା ହେବା। ତ ଏଇ ଜାଗା ସବୁ ସଫା କରାହେବା। ଏ ଜାଗା ସଫା କରଲେ ଏଇ ଜାଗାରେ ଶାଗ୍ କର୍ମୁ ବୋଲି ଆକ୍ଚୁଆଲି ଭାବିଛୁଁ। ତ ପୁଆଲ୍ ଝିଟା ଝୁଟି ସବୁ ସରଲା, ଏଛେନ୍ ଖାଲି ନିଆଖାଡ଼ି ଟିକେ ମାରିକରି ତାକେ ପୁଡ଼ାବାର୍ ବାକି ଅଛେ। ତ ସବୁଆଡ଼େ ଝିଟି ଝୁଟା ସାରିଲା ପରେ ଏଇଟା ଜୁଏ ଛୁଆ ବି ଲେଛେଇ ନେଇଛୁଁ। ଦେଖ ସବୁଆଡ଼େ ଏଇଟା। ବାକି ଧୁକା ଟିକେ ନାଇଁ ମାରବାର୍ ବୋଲିକରି ନାଇଁ ଜୁଏ ଜଲବାର୍। ତ ଇହାଦେ ଧୁକା ଟିକେ ମାରଲା ରେସ୍‌ରେ ଜଲୁଛେ, ଦେଖ କେଡ଼େ ରେସ୍‌ରେ। ଏନ୍ତା ଧୁକା ନାଇଁ ମାରଲେ ନାଇଁ ଜଲେ। ହଁ, ଧୁରକୁଟ ଜଲଲା ଇହାଦେ। ତୋର ଗୁରିଆ ଗଛ ଗୁଜା ସବୁ ପୁଡ଼ିଯିବା। ମୁଇଁ ଦାଲ ଗୁଟେ ଧରିକିରି ଅଛେଁ, ଏଇଟା ଯେ ଖେଲ୍ ହେବା ବେଲେ ଯଦି ଇଆଡ଼େ ସିଆଡ଼େ ଯିବା ବେଲେ। ଦେଖ କେନ୍ତା ଯେ ଜଲଲାନ ଇହାଦେ। ସବ୍ ପୁଡ଼ିଯିବା। ନା ପଲା ଯିବେ ବୋ। ବାଡ଼ି ଧରିକିରି ଅଛେଁ, ଜୁଏ କେନ୍ତା କରି ପଲାତା ଜୁଏ। ଝାଟେ ହେବା ଜୁଏ। ପଲେଇ ନାଇଁ ଦିଏ ଇଆଡ଼େ ସିଆଡ଼େ କେନ୍ ସିଆଡ଼କେ। ଗୁଟେ ବାଡ଼ି ପିଟମି, ପୁରା ଜୁଏ ଧୁରକୁଟା ଲିଭିଯିବା। କେନ୍ ଆଡ଼େ ପଲା? ତ ମୁଇଁ ଇଆଡ଼େ ଝାଟ୍ ଗୁଟେ ଧରିକିରି ଅଛେଁ, ଯଦି ବି ଜୁଏ ଇଆଡ଼କେ ଆଏବା ବେଲେ ପିଟମି ଯେ, ଯେନ୍ କିସମେ ଜୁଏ ହଉଛେ ଯେ ନାଇଁ କହନ। ପୁରା ରେସ୍ ଜୁଏ ଗାଇ ଦେଖ। ପୁରା ଧୁରକୁଟା ଜୁଏ। ଦେଖ କେନ୍ କିସମେ ଜୁଏ ହଉଛେ। ଏନ୍ତା ଜୁଏ ଉଠବା ବେଲେ ପାଖେ କାଣା କି ରହବା, ଯେନ୍ କିସମେ ଜୁଏ ଆସୁଛେ, ତୋର ପଲାବାର ବାଟ ନାଇଁ ପାଅ, ଯେନ୍ କିସମେ ଜୁଏ ଉପରକୁ ଉଠୁଛେ। ବାକି ବାଡ଼ି ଗୁଟେ ଧରିକେ ବଲ ତ ହେଲେ, କାଁ ରକ୍ଷା କରବା ଏଡ଼ିକି ଛୁଆ ବାଡ଼ି କ, ଯେତ୍କି ବଡ଼ ଜୁଏ କି ଦେଖ ତ, ଯେନ୍ କିସମେ ଜୁଏ ହଉଛେ ଯେ। ଆମର୍ ବେଗନ ବେରି ଯେତ୍କି ବି ରାବଣ ଥିଲେ କେଁ, ସବୁ ପୁଡ଼ି ପୁଡ଼ା ଗଲେନ। ଇଆଡ଼େ ଅଛେ, ଢେଁଟ୍ ଧରିକିରି। ଫିର୍ ବି କିଏ ଯଦି ପଲାମି ବଲବା କି ରାବଣ ବେଲେ ବାଡ଼ି ଗୁଟେ ଧରିକି ଠିଆ ହେଇଛେଁ, ଧୁରକୁଟା ଠୁକମି। ଆଉ ଇଆଡ଼େ ଦେଖ, ଛିଟିଆ ମିଟିଆ ରାବଣ ମାନେ ଗୁଟେ ଯୁଡ଼େ ଜଲୁଛନ୍ ତେଲ୍। ବାକି ଏମାନେ କିଛି ରାଜ୍ୟ କରି ନାଇଁ ପାରନ୍, ଯେନ୍ ମେଘା ଗୁଟେ ଧରିଛେଁ, ଏଇଥୁନ୍ ଧୁରକୁଟା ଠୁକିନେମି। ତ ଗାଇସ୍, ଆମର୍ ବାଇଗନ୍ ବେର୍ ସବୁ ପୋଡ଼ାପୋଡ଼ି ସରିଗଲା, ସଫା ରଫା ଟିକେ, ଯେନ୍ ଖୁଟି ମାନେ ଅଛେ, ଗୋଟେ ପାଏନ୍ ପୁନା ଚପାଲା ବେଲକେ ଯାକ ତାଡ଼ି ତୁଡ଼ା ହେବା, ଏଛେନକା ତ ନାଇଁ ହୁଏ। ତ ସରଲା ଆଜିର କାମ୍, ଏଛେନକା ଘରକେ ଯିମା। ତ ଗାଇସ୍, ଆମର୍ ପୋଡ଼ାପୋଡ଼ି ସବୁ କାମ୍ ସରଲା ଏବେ। ତ ସବୁ ଇଟା ଆଉର୍ ବି ଅଲଗା ଦିନ ଆସିକି ଆଉ ଟିକେ ସଫା ରଫା କରା ହେବା, ତାହେଲେ ଏତ୍କି ଦିରେ କାମ୍ ନାଇଁ ହୁଏ। ବାକି ଆଜିର ଭିଡିଓଟା ମୁଇଁ ଇନୁ ରଖୁଛେଁ, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଜୁହାର, ଜୟ ମା ସମଲେଇ।